ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଜାଣିଛନ୍ ତ, ସକାଳୁ ଏବେ ଜଳଖିଆ ପତର ଏତେ ବହୁତ କମ୍ ଦିନ କରସୁଁ। ଗଜା ମୁଗ ବୁଟ ଜଳଖିଆଟା ଆମର ମେନ୍। ତାର୍ ସାଙ୍ଗେ ମିଶାସୁଁ, ଖାଲି ବୁଟଟା ନାଇଁ ଖାଉଁ, କେଦିନ ମୁଢ଼ି ମିଶାସୁଁ, କେତେ ପ୍ରକାର କରିକି ତ ଦେଖେଇଛେ। ବହୁତ ନୁହେଁ ଦେଖାଏ, ଗୁଟେ ଦୁଇ ପ୍ରକାର ଦେଖେଇଛେ। ହେଲେ ଯେନ୍ତାକି ରାନ୍ଧସି, ହେଟା ହପ୍ତା ଯାକରଟା କେନ୍ତା କେନ୍ତା କି କରିଛେ। ଏଟା ଟିକେ ସବୁ ଆଡ଼ଟା ଫଟୋଟେ ଲେଖା ଉଠେଇଥିଲି, ଯେନ୍ଟା ଫଟୋ ନାଇଁ ଉଠେଇ ଭିଡ଼ିଓନୁ ଟିକେ ଟିକେ ଦେଖେଇ ଦେଇଛେ। ଦେଖୁନ୍, ଏଟା ମୋର୍ ହପ୍ତା ଯାକର ଖାନା ପିନା କେନ୍ତା ଲାଗ୍ଲା ଯେ କମେଣ୍ଟ କରବେ। ଅଧା ଅଧା ଡିଲିଟ୍ ମାରି ଦେଇଛେନ, ତଥାପି ଅଧା ଅଧା ଯେନ୍ ଅଛେ ଟିକେ ଦେଇ ଦେଇଛେ। ମୋର୍ ଚ୍ୟାନେଲ୍କେ ଯେନ୍ମାନେ କି ନୂଆ କରି ଆସନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଆଉ ଦେଖୁନ୍, ଭଲ୍ କରି ଜାଣୁଛେ କି ନାଇଁ ଜାଣୁଛେ, ଟିକେ କମେଣ୍ଟ କରୁନ୍। ଠିକ୍ ଅଛେ। ଦେଖୁନ୍ ସବୁ, ଏଟା ମେଥିର ବରା କରିଥିଲି। ଏଟା ଫେଣି ଟାଇପ୍ର, ସରଳ ଟାଇପ୍ର ଯେନ୍ତି ଫେଣି କରସନ୍। ଦେଖୁନ୍ କେତେ ବଢ଼ିଆ ହେଇଛେ। ଏଟା ଦିନେ ଦେଖ କୋଳଥ ଡାଲି ରାନ୍ଧିଥିଲି। ଠିକ୍ ଅଛେ, ଦେଖବେ। ବାଏ।